ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକିରି, କିଛି ନୂଆ ସୂଚନା ନେଇକିରି, କିଛି ନୂଆ ତଥ୍ୟ ନେଇକିରି। ମୁଇଁ ବାରମ୍ବାର ଆପଣମାନକେ କହେସିଁ ଆଜ୍ଞା ଯେ ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍। ଆଉ ଯେନ୍ଟା ଆପଣଙ୍କର ମତଲବର ଖବର, ଯେନ୍ଟା ଗରିବ ଦୁଃଖୀର ଖବର, ଯେନ୍ଟା କି କାହାର କଥା ସାମ୍ନାକେ ଆସି ନି ପାରେ, ସେ ସବୁ ଖବର ମୁଇଁ ଆପଣମାନଙ୍କର ଲାଗି ନେଇକିରି ଆଏସି। ଆଉ ଥମ୍ବନେଲ୍ ଦେଖିକିରି ବୁଝି ଯାଇଥିବେ ଯେ ଆଜ୍ ଆମେ କେନ୍ ବିଷୟରେ କଥା ହେମା। ଦୁର୍ନୀତି କେନ୍ତା ବଢ଼ି ବଢ଼ି ଯାଉଛେ ସୁନ୍ଦରଗଡ଼େ, ସେ ବିଷୟରେ କଥା ହେମା। ଆଉ ଯେନ୍ତା କହେସିଁ, ସରକାରୀ ଅଧିକାରୀମାନଙ୍କର ଏଟା ଭୂସ୍ୱର୍ଗ ସୁନ୍ଦରଗଡ଼ଟା, ଆଉ ସେମାନେ କେନ୍ତା ଫାଇଦା ଉଠାଉଛନ୍, ସେ ବିଷୟରେ ବି କଥା ହେମା। ଦର୍ଶକ ବନ୍ଧୁ, ମୋର୍ ଭିଜୁଆଲ ବି କିଛି ଅଛେ, ମୁଇଁ ଆପଣମାନକେ ଦେଖେଇ ପାରଥିତି, କିନ୍ତୁ ଭିଜୁଆଲକେ ନି ଦେଖାବାର୍, ଆପଣକେ ଖାଲି କହୁଛେଁ। ଆଉ ପରିଶେଷରେ ଅଧିକାରୀଙ୍କର ତାର୍ ବାଇଟ୍ ଅଛେ, ସେଟା ମୁଇଁ ଲଗେଇଦେବି, ଆପଣମାନେ ଦେଖିବେ। ଭାବୁନ୍, ଚାକରି, ଚାକରି, ଚାକରି ଲାଗି ଲୋକମାନେ, ଯୁବପିଢ଼ି କେତେ ଦହଗଞ୍ଜ ହଉଛନ୍, କିନ୍ତୁ ତାକେ ଚାକରି ମିଲୁଛେ କେଁ? ଯେନ୍ ଚାକରି ବି ମିଲୁଛେ, କିଏ ପଏସା ଦେଇକିରି ଚାକରି ପାଉଛେ ତ ଆଉ କିଏ କେନ୍ ଉପାୟରେ। ହେନ୍ତା ନିନ ଯେ ଠିକ୍ ଭାବରେ ବିନା ପଏସାଥି ଲୋକ୍ ପରୀକ୍ଷା ଦେଇକିରି ଚାକରି ନି ପାଏବାର୍, ପାଉଛନ୍। କିନ୍ତୁ ଯେନ୍ ଛୋଟ୍ ଛୋଟ୍ ଚାକରି ଅଛେ ଆପଣଙ୍କର, ମାନେ ୱାଚମ୍ୟାନ୍ ଚାକରି ହଉ, ସିକ୍ୟୁରିଟି ଗାର୍ଡ ହଉ, ଆଟେଣ୍ଡାଣ୍ଟ ହଉ, ୱାର୍ଡେନ୍ ହଉ, ଇ ସବୁ ଚାକରି ଯେନ୍ ଅଛେ, ସେଥିର୍ ଲାଗି ଲୋକମାନେ 50,000ନୁ ଲକ୍ଷେ, 2 ଲାଖ ଟଙ୍କା ତକ୍, 3 ଲାଖ ଟଙ୍କା ତକ୍ ଦଉଛନ୍ ଆଉ ଚାକରି କରୁଛନ୍। ସେଟା ବି ପ୍ରାଇଭେଟଲି। ଗୁଟେ ଗୁଟେ ଗଭର୍ନମେଣ୍ଟ ଚାକରି ବି ବାହାରୁଛେ ଏନ୍ତା। ପ୍ରାଇଭେଟ ଯେନ୍ତା ଅଛନ୍, ବିଭିନ୍ନ ମେଡିକାଲରେ ଆପଣ ଦେଖୁଥିବେ ଯେ ପ୍ରାଇଭେଟ ସିକ୍ୟୁରିଟି ଗାର୍ଡ ଅଛନ୍, ଆଟେଣ୍ଡାଣ୍ଟ ଅଛନ୍, ସେମାନେ ଲାଖ ଲାଖ ଟଙ୍କା ଦଉଛନ୍। ସେ ତାର୍ ବି ଖବର ଅଛେ, ପରବର୍ତ୍ତୀ ସମୟରେ ନ୍ୟୁଜ୍ ବନାମା। ଆଜ୍ ଆମେ ଜିଲ୍ଲା ମଙ୍ଗଳ ଅଧିକାରୀଙ୍କର ଅଧୀନରେ ଯେନ୍ ସବୁ ସ୍କୁଲ ସବୁ ଅଛେ, DWO ଅଣ୍ଡରରେ ସ୍କୁଲ, ଯେନ୍ ଆଶ୍ରମ ସ୍କୁଲ ସବୁ ଅଛେ, ଯେନ୍ ଆପଣମାନେ ଜାଣିଥିବେ ଆଶ୍ରମ ସ୍କୁଲରେ ହଷ୍ଟେଲ ଥିସି, ସେ ଆଶ୍ରମ ସ୍କୁଲ ଆମର ଜିଲ୍ଲା ସାରା ଅଛେ। ଆଉ ସେନେ ଯେନ୍ ମେଟ୍ରେନ୍, ସରି, ଆପଣଙ୍କର ସେନେ ୱାର୍ଡେନ୍ ନିଯୁକ୍ତିରେ ମାନେ ଧାନ୍ଦଲି ହେବାକେ ଯାଉଥିଲା, ଖବର ଆସଲା, ଆଉ ସେଟା ହୁଏତ ଥମି ଯାଇଛେ। ଦର୍ଶକ ବନ୍ଧୁ, କିଛି ମାସ ଆଗରୁ ମାନେ ବିଜ୍ଞପ୍ତି ପ୍ରକାଶ ପାଇଥିଲା ଯେ ଇ ଆଶ୍ରମ ସ୍କୁଲ ମାନକେ, ବିଭିନ୍ନ ସ୍କୁଲ ମାନର ହଷ୍ଟେଲ ମାନକେ ୱାର୍ଡେନ୍ ନିଯୁକ୍ତି ହେବ। ମାନେ ପ୍ରାୟ 80ଟା, ଆମର ଜିଲ୍ଲାରେ ପ୍ରାୟ 80ଟା ନିଯୁକ୍ତି ବାହାରିଛେ। ଆଉ ସେତାର୍ ଲାଗି ଆପଣ ବିଶ୍ୱାସ ନି କରବେ, ଯେନ୍ତା ମୁଇଁ କହେଲି, 1200ନୁ ଉର୍ଦ୍ଧ୍ୱ ଫର୍ମ ପଡ଼ିଛେ। ଆଉ ସେ ଫର୍ମ ଯେନ୍ ପଡ଼ିଛେ, ମୁଇଁ ଯାଇକିରି ପଛେ କଥା ଲାଗଲି ତାଙ୍କର ଅଫିସରେ, ସେଟା ଇନିସିଆଲ ଷ୍ଟେଜରେ ଅଛେ। ମାନେ ଏଖେନ୍ ଏଣ୍ଟ୍ରି କରାଯାଉଛେ, କେତେ ଲୋକ୍ ଫର୍ମ ପକେଇଛନ୍ କହିକିରି, ସ୍କ୍ରୁଟିନି ହେବା, ବାର ରକମ ବାକି ଅଛେ, ସମୟ ଅଛେ। କିନ୍ତୁ ଇତାର ଫାଇଦା ଉଠେଇକିରି DWO କାର୍ଯ୍ୟାଳୟର, ମାନେ ଜିଲ୍ଲା ମଙ୍ଗଳ ଅଧିକାରୀଙ୍କର କାର୍ଯ୍ୟାଳୟର କିଛି ଅସାଧୁ କର୍ମଚାରୀ ଯିଏ ଯିଏ ଫର୍ମ ପକେଇଛନ୍, ତାଙ୍କେ ଫୋନ୍ କରି କରି ଆପଣଙ୍କର ହେଇଯାଇଛେ, ଆଉ ସବୁ ଲାଇନ୍ ଅପ୍ ଅଛେ, ଆପଣ 50,000 ଟଙ୍କା ଦେଇଦେବେ ହେଲେ ଆପଣଙ୍କର ଚାକିରିଟା ହେଇଯିବା କହିକିରି ସେମାନେ ସମସ୍ତଙ୍କେ କହୁଛନ୍ ଆଉ ତାଙ୍କରନୁ ପଇସା ଆଦାୟ କରିକେ ଯେ ଚେଷ୍ଟା କରୁଛନ୍। ଇଟା ମାନେ ସୂଚନା ମିଲିଥିଲା ଆମକେ। ଆଉ ମୋର୍ ସମ୍ପର୍କୀୟ ଜଣେ ବି ପକେଇଥିଲେ ବେଲେ ତାଙ୍କେ ବି ପଇସା ମଗାଗଲା ବେଲେ ସେ ମତେ ଯୋଗାଯୋଗ କରଲେ। ଆଉ ମୁଇଁ ଯେନ୍ଟା କହେଲି ଆପଣକେ ଯେ ଇଟା ମୁଇଁ ପ୍ରୁଫ୍ ପାଇଲି ଯେ ସେ ଅଧିକାରୀ ପଇସା ମାଗୁଛନ୍। ସେ ଅଧିକାରୀ ସିଧା ମୋର୍ ସାଙ୍ଗେ କଥା ହେଲେ, ମୁଇଁ କଥା ଲାଗିଲି ତାଙ୍କର୍ ସାଙ୍ଗେ, ମୁଇଁ ତାଙ୍କର୍ ସମ୍ପର୍କୀୟ କହୁଛେଁ କହିକିରି ସେ କଥା ଲାଗଲେ। ସେଥିରେ ଗୁଟେ ପ୍ରାଇମେରୀ ଟିଚର ବି ଇନଭଲଭ ଥିଲେ, ଆଉ ଗୁଟେ ସେନର୍ କ୍ଲାର୍କ ଇନଭଲଭ ଥିଲେ DWO officer. ଭାବୁତ୍ ଇ ଯେନ୍ ୱାର୍ଡେନ୍ ନିଯୁକ୍ତି ହେବା, ସେ ତାର୍ କିଛି ନି ହୁଏ, କିନ୍ତୁ ଇମାନେ ପର୍ କ୍ୟାଣ୍ଡିଡେଟ୍ 50,000 ନୁ ଲାଖେ ଟଙ୍କା ମାଗିକେ ଯେ ଚେଷ୍ଟା କରୁଥିଲେ। ବେଲେ 1200 ଲୋକ୍ ନୁ କେତେ ଲୋକକେ ସେମାନେ କଣ୍ଟାକ୍ଟ କରିଛନ୍, ସେଟା ଇ ଭିଡ଼ିଓ ଯଦି ଯିଏ ଦେଖୁଛେ, ଯଦି କିଏ କାହାକେ କଣ୍ଟାକ୍ଟ କରିଛେ, ହେଲେ ନିଶ୍ଚିତ ଭାବରେ ଆପଣ ଭିଡ଼ିଓ ମାଧ୍ୟମରେ ତାର୍ କମେଣ୍ଟ କରିକିରି ମତେ ଜଣଉନ୍ ୟା ସିଧାସଳଖ ଫୋନ୍ କରିକିରି ଜଣଉନ୍ ଯେ ମତେ ପଇସା ମାଗୁଥିଲେ କହିକିରି। କାହିଁକି ଆମେ ତ ଗୁଟେ ଯୁଡ଼େ ଜାଣିଛୁଁ ସେମାନେ ପଇସା ମାଗୁଥିଲେ କହିକିରି, ଆଉ ଜଣେ ଦୁଇ ଜଣ ଇନଭଲଭ ଅଛନ୍ କହିକିରି ଆମେ ଭାବୁଛୁଁ, କିନ୍ତୁ କିଏ ଅଛେ କି ନି ଅଛେ ଆମେ ତ ନି ଜାନି। କିନ୍ତୁ ଆପଣକେ ଯଦି ଏଥିର୍ଲାଗି କେହି ପଇସା ମାଗିଛେ, ଆପଣ ଗୁଟେ କଥା ଜାନି ପକଉନ୍ ଯେ ଇଟାର୍ କିଛି ନିହା ହୁଏ। ଯେନ୍ତା DWO ମହାଶୟ କହେଲେ ଯେ ଇନିସିଆଲ ଷ୍ଟେଜ୍ ଥି ଅଛେ, ଖାଲି ଫର୍ମ ପଡ଼ିଛେ, କେନ୍ ଏଣ୍ଟ୍ରି ଚାଲିଛେ, ଆଉ ତାର୍ କିଛି ନିହା ହୁଏ। କିନ୍ତୁ ବାବୁମାନେ କହୁଛନ୍ ଯେ ସବୁ ହେଇଯାଇଛେ, ଆପଣଙ୍କର ଲାଇନ୍ ଅପ୍ ଅଛେ, ଆପଣମାନେ ପଇସା ଦେଲେ ଆପଣଙ୍କର ହେଇଯିବା କହିକି। ଭାବୁନ୍, କେନ୍ କେନ୍ ନୁ ଆସିକିରି ସୁନ୍ଦରଗଡ଼େ ଚାକିରି କରୁଛନ୍, ଅଣ ସୁନ୍ଦରଗଡ଼ିଆ ସରକାରୀ ଚାକିରି କରୁଛନ୍, ଆଉ ସେମାନେ ସୁନ୍ଦରଗଡ଼ର ଲୋକକେ ଲୁଟୁଛନ୍। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଥରେ ଇ ୱାର୍ଡେନ୍ ଚାକିରି ପାଇଁ କିଏ କିଏ ପକଉଥିବେ? ବହୁତ କିଏ ବିଧବା ଅଛନ୍, କାହାର ଏଜ୍ ହେଇଯାଉଛେ, ଆଉ କେନ୍ ନିରୀହ ଅଛନ୍, କେନ୍ ସୋଝ ସାଧାରଣ ଲୋକ୍ ବି ପକଉଥିବେ ନିଶ୍ଚିତ ଭାବରେ, ସେଥିରେ ଦୋରାୟ ନିନ। ଆଉ ଇ ୱାର୍ଡେନ୍ ଲାଗି 50,000 ଟଙ୍କା ଲାଞ୍ଚ ମାଗବାରଟା କାଣା ଠିକ୍ ଆଏ କେଁ ଦର୍ଶକ ବନ୍ଧୁ? ଇଟା ଯଦି ଆମର୍ କାନ୍‌କେ ନି ଆଇତା, ମୋର୍ ସମ୍ପର୍କୀୟକେ ଯଦି ପଇସା ନି ମାଗିଥିତେ, ମୁଇଁ ଯଦି ଜାନି ନି ପାରିଥିତି, ଇତାର୍ ତ ପର୍ଦାଫାଶ କେଭେ ନି ହେଇଥିତା। କାଏଁଯେ କି ଆପଣମାନେ ଜାନିଛନ୍, ସୁନ୍ଦରଗଡ଼େ କେହି କାହାକେ ନି କହନ୍। ସିକ୍ୟୁରିଟି ଗାର୍ଡ ଚାକିରି ଲାଗି ବି ଲୋକ୍ ଲାଖେ ନୁ 1.5 ଲାଖ ଟଙ୍କା, 70,000 ଟଙ୍କା ତକ୍ ବି ପଇସା ଦଉଛନ୍ ଦର୍ଶକ ବନ୍ଧୁ। ଆଟେଣ୍ଡାଣ୍ଟ ଚାକିରି NTPC ରେ କରବାର୍ ଲାଗି ବି ପଇସା ଦଉଛନ୍। ବିଭିନ୍ନ ଯେନ୍ ପ୍ଲେସମେଣ୍ଟ କମ୍ପାନୀ ଅଛନ୍, ନାଁ ନି କହେଁ, ତ ଏଇ କମ୍ପ୍ଲେନ୍ ଆଇଲେ ନିଶ୍ଚିତ ଭାବରେ କହେବି। ସେ ପ୍ଲେସମେଣ୍ଟ କମ୍ପାନୀ ମାନେ ପଇସା ନଉଛନ୍ ତାଙ୍କନୁ, ଆଉ ଯେତ୍କି ଦରମା ଚୁକ୍ତି ହଉଛେ ସେ ଦରମା ବି ନି ଦେବା। ଲେକିନ୍ ଆମର୍ ନେ ଲୋକାଲ ଲୋକ୍, ସୁନ୍ଦରଗଡ଼ିଆ ଲୋକ୍ କମ୍ପ୍ଲେନ୍ ଅଭିଯୋଗ କରବାର୍ ଥି ବି ପଛଘୁଞ୍ଚା ଦଉଛନ୍। ଭାବୁନ୍, ଇଟା ଜିଲ୍ଲା ଥି ଆମର୍ ହଉଛେ କାଣା? ଜିଲ୍ଲାପାଳ ବି ଜବାବ ଦେବାର୍ କଥା ଇଥିର୍ ଲାଗି ଯେ ଆଗାମୀ ଦିନ ଥି ଏନ୍ତା ନି ହୁଏ। DWO ମହାଶୟ ତ ଆପଣ ଯେନ୍ତା କହିଲେ ଲାଷ୍ଟରେ ବାଇଟ୍ ଲଗେଇଦେବି, ଶୁନି ପକାବେ ଯେ ଇ ପ୍ରକାର ଆଗାମୀ ଦିନ ଥି ନି ହୁଏ କହିକିରି କହିଦେଇଛନ୍। ଆଉ ଯେନ୍ କ୍ଲାର୍କ ମହୋଦୟ ଏଥିରେ ଇନଭଲଭ ଥିଲେ, ତାଙ୍କର ବି ମାନେ କାର୍ଯ୍ୟାନୁଷ୍ଠାନ ସଦୃଶ ତାଙ୍କର ସିଟ୍‌କେ ବଦଲେଇ ଦିଆଯାଇଛେ କହିକିରି କହିଛନ୍। କିନ୍ତୁ ଖାଲି ସିଟ୍ ବଦଲେଇ ଦେଲେ ହେଇଯିବା କାଁ? ଯଦି ଜନା ପଡ଼ଲା ସେ ଇନଭଲଭ ଥିଲେ, ହେନ୍ତା ଲୋକକେ ତ ଦୃଢ଼ କାର୍ଯ୍ୟାନୁଷ୍ଠାନ ହେବାର କଥା। ଭାବୁନ୍, କେନ୍ ସାହସ ଥି ମାନେ ଝନକେ ଝନକେ ଫୋନ୍ କରିକିରି ସେମାନେ 50,000 ଟଙ୍କା ମାଗିଛନ୍। 80ଟା ଚାକିରି ଦେବେ, ହୁଏତ ସେଟା ସରକାରୀ ଚାକିରି, କିନ୍ତୁ ଇ ପ୍ରକାର ତାଙ୍କରନୁ 50-50,000 ଟଙ୍କା ମାଗବାରଟା କାଏଁ ଉଚିତ୍ ଆଏ? ଇଟା ବି ଫ୍ରୁଟଫୁଲ୍ ହେଇଯାଇଥିତା। ସେମାନେ ତାଙ୍କର୍ ଆରାମ ସେ ଆଦାୟ କରି କେତେ ପଇସା, ଯେହେତୁ ଆମର୍ କାନ୍‌କେ ଖବର ଆଏଲା। ହେଲେ ଇଟା ପରିପ୍ରକାଶ ହେଇଗଲା। ଆଉ ଆମେ ଯାଇକିରି ଯେତେବେଲେ କାର୍ଯ୍ୟାଳୟରେ କହେଲୁଁ, ତାଙ୍କର୍ ଅଫିସରକେ କହେଲୁଁ, ନିଶ୍ଚିତ ଭାବରେ ତାର୍ ଉପରେ ରୋକ ଲାଗ୍ବା କହିକିରି ଭାବୁଛେଁ। ଫେର୍ କହିଦଉଛେଁ ଦର୍ଶକ ବନ୍ଧୁ, ଡିଷ୍ଟ୍ରିକ୍ଟ ୱେଲଫେୟାର ଅଫିସ ମାଧ୍ୟମରେ ଯେନ୍ ୱାର୍ଡେନ୍ ନିଯୁକ୍ତି ଲାଗି 80ଟା ପଦ ଲାଗି ଯେନ୍ ବିଜ୍ଞପ୍ତି ଜାରି ହେଇଥିଲା, ସେଥିର୍ ଲାଗି 12ଟା, ସରି, 1200ଟା ଫର୍ମ ପଡ଼ିଛେ। ଆଉ ସେଟାକେ କରେଇଦେମୁ କହିକିରି କିଛି ସରକାରୀ ଲୋକ୍ ପଇସା ମାଗୁଛନ୍। ଯଦି ଆପଣଙ୍କର୍ ଫୋନ୍ ଯାଇଛେ, ଆପଣ ଯଦି ୱାର୍ଡେନ୍ ଲାଗି ପକେଇଥିଲେ, ଯଦି ଫୋନ୍ ଯାଇଛେ, ହେଲେ ନିଶ୍ଚିତ ଭାବରେ ମୋର୍ ସାଙ୍ଗେ ଯୋଗାଯୋଗ କରୁନ୍। ଆଉ ଆପଣ ଇ ଭିଡ଼ିଓ ମାଧ୍ୟମରେ ତ ଜାନି ପକେଇଥିବେ ଯେ ସେ ଅଧିକାରୀ ମିଛ୍ କହୁଥିଲେ କହିକିରି। କି ଆଗାମୀ ଦିନ ଥି ବି ଯେନ୍ 80ଟା ଲାଗି ଯଦି କିଏ ମାନେ ଚାକିରି ପାଇଲା ବାଦ ବି, କି ଚାକିରି ଯେ ମାନେ ତ ଏଖେନ୍ ଇନିସିଆଲ ଷ୍ଟେଜ୍ ଥି ଅଛେ, ଯେନ୍ତା ମୁଇଁ କହେଲି, ଯଦି ପଛେ ବି କେହି ଯଦି ପଇସା ମାଗବା, ନିଶ୍ଚିତ ଭାବରେ ଆପଣମାନେ ମତେ ଯୋଗାଯୋଗ କରବେ। କିନ୍ତୁ ଏଖେନ୍ ଜାନି ପକେଇଥାଉନ୍ ଯେ ଯିଏ ଯିଏ ଫୋନ୍ କରୁଛନ୍, ସେଟା ପୁରା ମିଛ୍ କଥା ଏ। କାହାରି କିଛି ନିହା ହୁଏ, ଇନିସିଆଲ ଷ୍ଟେଜ୍ ଥି ଅଛେ, ବଛା ଛଟା ଯାଏ ବି ନିହା ଯାଏ, ଇଣ୍ଟରଭ୍ୟୁ ବି ହେବା ମେ ବି। ଆଉ ଯେନ୍ ମାନେ ପଇସା ମାଗୁଛନ୍, ତାଙ୍କରନୁ ସାବଧାନ ରହୁନ୍। ଆଉ ଯଦି କେହି ଏନ୍ତା ଆପଣକେ ଚାକିରି କରେଇଦେବି କହିକିରି ପଇସା ମାଗୁଛେ, ଅନ୍ୟ ଡିପାର୍ଟମେଣ୍ଟ ଥି ବି, ଆପଣମାନେ ନିଶ୍ଚିତ ଭାବରେ ମୋର୍ ସାଙ୍ଗେ ଯୋଗାଯୋଗ କରୁନ୍ ଦର୍ଶକ ବନ୍ଧୁ। ଆଉ ଫେର୍ ଯେନ୍ ୱେଲଫେୟାର ଅଫିସ ଥି ଯେନ୍ ବିଭିନ୍ନ ଆଶ୍ରମରେ ବାହାରିଛେ ୱାର୍ଡେନ ଚାକିରି ଲାଗି, ଯଦି କେହି ପଇସା ମାଗୁଛେ ଆପଣକେ, ନିଶ୍ଚିତ ଭାବରେ ମନା କରୁନ୍, ମୋର୍ ସାଙ୍ଗେ ଯୋଗାଯୋଗ କରୁନ୍। ଇଟା ଗୁଟେ ସୂଚନା ଥିଲା ଦର୍ଶକ ବନ୍ଧୁ, ଆପଣଙ୍କର ସାମ୍ନା ଥି ମୁଇଁ ରଖିଦେଲି। କାଏଁ କି ମେନ୍ ଷ୍ଟ୍ରିମ୍‌ର ମିଡ଼ିଆ ଏସବୁ ଆପଣକେ ନି ଦେଖାଏ କି ନି ଲେଖେ ଯେ ଆପଣ ପଢ଼ି ପାରବେ। ଦର୍ଶକ ବନ୍ଧୁ, ଭିଡ଼ିଓ ଯଦି ଭଲ୍ ଲାଗୁଛେ ଟିକେ ଲାଇକ୍ କରୁନ୍, ସେୟାର କରୁନ୍। ଇ ଭିଡ଼ିଓ ଲିଙ୍କ୍ ହ୍ୱାଟ୍ସଅପ୍ ମାଧ୍ୟମରେ, ଫେସବୁକ୍ ଭିଡ଼ିଓ ଲିଙ୍କ୍ ଆଉ ୟୁଟ୍ୟୁବ୍ ଭିଡ଼ିଓ ଲିଙ୍କ୍‌କେ ଆପଣ ନିଜର ଚିହ୍ନା ପରିଚିତ ଲୋକମାନକେ ପଠଉନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଜଏନ୍ କରୁନ୍, ସବସ୍କ୍ରାଇବ୍ କରୁନ୍, ନିଜେ ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍, ଆଉ ସମସ୍ତଙ୍କର ନି ଖବର ପହୁଞ୍ଚଉନ୍ ଯେ ଆମର୍ ସୁନ୍ଦରଗଡ଼ୁ କରପ୍ସନ୍ କିଛି ମାତ୍ରାରେ ହେଲେ ତ କମ୍ ହଉ। ଆମର୍ ଲୋକକେ ଇନେ ଚାକିରି ଦେବାର୍ ଲେଖି ବାହାରିଆ ଲୋକ୍ ଆସିକରି ପଇସା ମାଗୁଛନ୍, ଇଟା କାଏଁ ଠିକ୍ କଥା ଏ? ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।